ଗୁପଚୁପ ଖାମା ସବେ। ବେଶୀ ନି, 10-10 ଟଙ୍କା। ଆ ଦେ, ବେଶୀ ନି, 10-10 ଟଙ୍କା ଖାମା, ଜାନଲ କି ନି, ପଇସା ନି ନ। ହାଁ? ଏନେ ଫୋନ ପେ ହେଇଥିବା ବୋ, ଆ ଦେ, ହଁ। ବେସ୍, ଫୋନ ପେ କରିଦେମା 40 ଟଙ୍କା। ଚલો, ଚલો, ଆସ, ଚଟନି, ଚଟନି ଦିଅ, ଚଟନି। ଆଏ? ଆରେ, ଛୁଟିଆ ଚଟନି କେ? 10-10 ଖାଇବ, କେତେ ବଡ଼ଟା ଦେବେ ଚଟନି ନାଇଁ। ଓହୋ, ହେନ୍ତା ଏ। ଇ ଖଟା ପାନି ପିଇକେ ଭଲ୍ ଲାଗ୍ବା ୟାର, ବଢ଼ିଆ ଦିଶୁଛେ। Hello guys, welcome to my new vlog. ମୋର୍ ସାଙ୍ଗ ଗୁଟେ କିନି, ଜାନିଛ ତ, ଆମର୍ ସାଙ୍ଗ ବେଲେ ଆମେ କମ୍ପ୍ୟୁଟର କ୍ଲାସ୍ ଯେତ୍କି ଜଣ ଆଏସୁଁ କିନି, ହେ ଭିତରୁ କିନି ଓମି ମତେ ରାଗିଛେ। କାଁ ହେଲା ଯେ ରାଗିଛେ ଯେ କେ ଜାନିଛେ, ମୁଇଁ ତ ତାର୍ ସାଙ୍ଗେ ଟିକେ ଭଲସେ ଟିକେ କଥା ନି ଲାଗ୍ବାର୍ କିନି, ସେ ବେଲେ ସେ ବି ମତେ ରାଗିଛେ କହ ତ। ବେଲେ ଚલો, ଓମିକେ ପଚରାମା ଯେ ମତେ କାଁ ଯେ ରାଗିଛ ବୋଲିକିନା ଯୋଉ ପଚରାମା ଯୋ। କାଁ ହେଲା ରାଗିଛ କହ? କାଣା ଭଲସେ କଥା ନି ଲାଗ୍ବାର୍ ହେଥିର୍ ଲାଗି? ମୋର୍ ସାଙ୍ଗେ ଆଉ କେତେ ମସ୍ତ ମିଶୁଥିଲେ, କଲେଜ କରୁଥିଲେ ବେଲେ ଭାବିକିନା। ହେଁ? ହେଥିର୍ ଲାଗି ନା? ହେଁ? ଆମେ କିନି ଓମି ଆଉ କିନି ଦୁଇ ଜଣ ଆମେ ଗୁଟେ ବେଲେ ଏକ୍ଜାମ ବେଲେ କିନି ଗ୍ରାଜୁଏସନ୍ ଏକା ସାଙ୍ଗେ ପଢୁଥିଲୁ। ବେଲେ ପୁରା କ୍ଲୋଜ୍ ସାଙ୍ଗ ହେଥିର୍ ଲାଗି। ଏଖେନ୍ ଯେ ଇନେ ଟିକେ ଭଲସେ ଟିକେ କଥା ନି ଲାଗ୍ବାର୍ ହେଥିର୍ ଲାଗି। ହେଁ? ଓଇ, କହ। କାଣା କହେବି, ଏଟା ତ ସବେ ଜାନୁଛନ୍। ଆଗ ଯେନ୍ତା ଗ୍ରାଜୁଏସନ୍ ଯେନ୍ତା ପଢୁଥିଲା ବେଲେ ଯେନ୍ତା କଥା ଲାଗୁଥିଲା କିନି, ହେନ୍ତା ଲାଗ୍ମା ହେଲା। ହେଁ? ହେଁ? ବୁଝିସ୍? ଆଉ କେବେ ଯଦି ମତେ ହେନ୍ତା ମେହସୁସ୍ ହେଲା କି ନି ଲାଗ୍ବା ହେନ୍ତା ହେଲେ, ହଁ, ମୁଇଁ ଆଉ ଭ୍ଲଗ୍ କେ ବି ନି ଆସେ। ହେନ୍ତା ତ? ହଉ, ଠିକ୍ ଅଛେ ତନେ। ଆଗ ଯେନ୍ତା ମିଶୁଥିଲେ ହେନ୍ତା ମିଶବି, ହେଁ? ହେଁ? ଆଉ ତମେ ବି ଭାବବ ଯେ ମୁଇଁ କାଁ ହେଲା ଯେ ଭ୍ଲଗ୍ ଥି ନି ଆସବାର୍, ଆଉ ଯେତେ ବି ଭିଡିଓ ମାନେ ଦେଖୁଛ କିନି, ଆମେ କେନ୍ତା ମିଶୁଥିଲୁ ଦୁଇ ଜଣ ଆଉ କେନ୍ତା ଥିଲୁ, ଆଉ ମୁଇଁ କେବେ ମୁକେଶ ଘରର ଭିଡିଓ ଥି ନି ହିଁ ଆସେ। ହଇ, ଠିକ୍ ଅଛେ, ଆଗ ଯେନ୍ତା ମିଶୁଥିଲେ ହେନ୍ତା ମିଶବି ହେଲା। ଏଖେନ୍ ହସ ଟିକେ, ହସ, ହସ, ହସ। ଚલો, ଚલો, କ୍ଲାସ୍ ହବା, ଯିମୁ ଉପରକେ ଯିମୁ। ଆଜ୍ ତୁମେ ଟାଇପିଂ କରବ କି ଡ୍ରଇଂ ବନାବ? ଯେନ୍ଟା ଭଲ୍ ଲାଗ୍ବା। ମୋର ଗ୍ରାଜୁଏସନ୍ ସର୍। ହଁ। ମୋର୍ କମ୍ପ୍ୟୁଟର ସାମନାନେ ମୁଇଁ ଏଖେନ୍ ବସି ପକାଲି, ଆଉ ମୋର୍ ପାସୱାର୍ଡ କାଣା କହେବି କେଁ? ବେଲେ ସବୁ ପିସିର ପାସୱାର୍ଡ ହଉଛେ 12345। ଏଟା ଏଖେନ୍ ଓପନ୍। Welcome to. କେତେବେଲେ କେନ୍ତି ରହା ଏଇଟା? ହଁ, ବେସ୍, ଖୁଲ୍ଲା। ଏ ଭଞ୍ଜା, ଆଜ୍ କର୍ମା ଟାଇପିଂ ନା, ଟାଇପିଂ କର୍ମା ଆଜ୍। ଏ, ତୁମେ ବନ, ଚିତ୍ର ବନ ହେଲା। ମୋରଟା ମୁଇଁ ଇଏ ବହରାବି, ମୁଇଁ ଟାଇପିଂ କରବି। ଆଏ, କାଣା ତୁମର ପେଣ୍ଟିଂ କି ଟାଇପିଂ କରବ? ଟାଇପିଂ ନି କରେ, ସବୁ ବୋରିଂ ଲାଗିଗଲା। କାଣା କରବ? ହେଦିନ ସେ ଖାଲିଟା ଇଏ କରିଦିଅ ତ। ସେ ପେଣ୍ଟିଂ? ହଁ। ପେଣ୍ଟିଂ? ହଁ। ଇ ସର୍ଚ୍ଚ ର ମୁଇଁ ବତଉଛେଁ, ତୁମେ ହେନ୍ତା କର। ଇ ସର୍ଚ୍ଚ ନେକେ ଆନ। ସର୍ଚ୍ଚ ନେକେ, ହଁ, ହେନେ ଦେବ। ଇନେ ଲେଖ। ନି ଲେଖ, ନି ଲେଖ। ହଁ, ଆଦେ ଇଟା ଦେବ। P ଲେଖ ନ, ପଲେଇ ଆଇବା। ଆଦେ, ଉପରେ ଆଇଲା ଦେଖ। ପେଣ୍ଟିଂ। ବେସ୍, ତୁମର ପେଣ୍ଟିଂ ବାହାରି ଗଲା। ତୁମରଟା? ହଁ, ଦେବ। ବେସ୍, ତୁମେ ବି ପେଣ୍ଟିଂ କର। ଆଉ ମୁଇଁ କରବି ଟାଇପିଂ। ଟାଇପିଂ ଲାଗି ମୁଇଁ ତ ଦବାଲି ଏଖେନ୍ କାହିଁ ଗଲା ମୋ ସ୍କ୍ରଲ୍, ୱିଣ୍ଡୋଜ୍, ଏସେସରିଜ୍, ଇଟାଙ୍କେ ଆଲି, ଇନେ ଅଛେ ନୋଟପ୍ୟାଡ୍। ବେସ୍, ଏଖେନ୍ ମୁଇଁ କରବି ଟାଇପିଂ, ବେସ୍। A few minutes later. ମୁଇଁ ଟାଇପିଂ କରି ସାରିଦେଲି, ଆଉ ଇମାନେ ତ କାଣା, ତୁମେ କାଣା ଚିତ୍ର ବନାଇବି ବୋଲୁଥିଲ ନି ବନେ? ଓ ଘାରୁଛ? ହଁ, ବନ ତୁମେ। ଆଉ ପୂଜା, ଟାଇପିଂ କରି ସାରିଲ? ନୁହେଁ ସାର, କର, କର, କର। ଭଞ୍ଜା, ଟାଇପିଂ କରି ସାରିଲୁ? ସାରିଲୁ ନା? ଆମର୍ ଟାଇମ୍ ବି ଖତମ୍ ହେଇଗଲା, 9 ବାଜବାକୁ 5 ମିନିଟ୍ ଅଛେ। ଆମର୍ ଟାଇମ୍ ତ ଖତମ୍ ହେଇଗଲା, ଚଲ ଏଖେନ୍ ଫିଙ୍ଗର ପ୍ରିଣ୍ଟ ଦେମା ଆଉ ପଲାମା। ବେସ୍, ଏଖେନ୍ ମୋର୍ ପାଲି। ବେସ୍। ମୋର୍ ସିଷ୍ଟର ଦୁଇଟା କେତେବେଲେ ଆସ୍ଲ? ହେଁ? ହେଁ? ଆଜ୍ କାଁ ବସ୍ତି ଆଇଲ? ଭାଗ୍ୟଲକ୍ଷ୍ମୀ। ଭାଗ୍ୟଲକ୍ଷ୍ମୀ। କେତେ ଟଙ୍କା ଲେଖା ନେଲା? 10 ଟଙ୍କା ଲେଖା। ହଁ, ଏଛେନ୍ ତମର କ୍ଲାସ୍। ଚଲ, ଇନେ ବସବ କି କେନେ? ହେନ୍ତା ଏ, ବେଲେ ମୋର୍ ଜାଗାନେ ବସବ ତ? ହଇ, ହଇ, ବସ। ଆଜ୍ ଆମେ ନି ପଢ଼ି, ଆଜ୍ ଖାଲି ଜଷ୍ଟ ଟାଇପିଂ ଖାଲି କଲୁ। ହେଁ? ଚଲ, ବସ ତୁମେ ମାନେ, ଆମର୍ କ୍ଲାସ୍ ସରିଗଲା। ଓଏ, ତୁମେ କେନ୍କେ ଯିବ? ମୁଇଁ ଆଜ୍ ଗାଧି ନି ଯିମି, କେନ୍କେ ଯିମି? ଏ ଦେଖ, ଇମାନେ ବି ଗାଧି ନି ଆଜ୍। ନି, ଆଜ୍ ଦିନେ କେନ ନି ଗାଧି ନା ଗା। ହେଁ। ଯୋ ବସ୍ ଷ୍ଟାଣ୍ଡ, ଯୋ ବସ୍ ଷ୍ଟାଣ୍ଡ ଯିମା। ଏମାନେ, ତମେ କେନ୍କେ ଯିବ? ଘର୍ ଯିବ ନା? ସେମାନେ ସାଧୁ ସନ୍ଥ ହଉଥିବେ। ଆମେ ତ ନି ଗାଧି, ନି ଗାଧି। ଗୁପଚୁପ୍ ଖାମା ସବେ। ବେଶୀ ନି, 10-10 ଟଙ୍କା। ଆ ଦେ, ବେଶୀ ନି, 10-10 ଟଙ୍କା ଖାମା, ଜାନଲ କି ନି, ପଇସା ନି ନ। ହାଁ? ଏନେ ଫୋନ ପେ ହେଇଥିବା ବୋ, ଆ ଦେ, ହଁ। ବେସ୍, ଫୋନ ପେ କରିଦେମା 40 ଟଙ୍କା। ଚલો, ଚલો, ଆସ, ଚଟନି, ଚଟନି ଦିଅ, ଚଟନି। ଆଏ? ଆରେ, ଛୁଟିଆ ଚଟନି କେ? 10-10 ଖାଇବ, କେତେ ବଡ଼ଟା ଦେବେ ଚଟନି ନାଇଁ। ଓହୋ, ହେନ୍ତା ଏ। ଇ ଖଟା ପାନି ପିଇକେ ଭଲ୍ ଲାଗ୍ବା ୟାର, ବଢ଼ିଆ ଦିଶୁଛେ। ଛୁଟିଆ ଛୁଟିଆ ଚଟନି ହେ। ଏଟା 10 ବାଲା ଚଟନି ହେ। 20 ବାଲା ଚଟନି ହେ। ସେଆଡୁ ପହଲେ ଦିଅ ସେ ତାଙ୍କୁ। ଚାରି ପୂଜା ଆସୁଛନ୍ତି ପହଲା। ଟେଷ୍ଟ କର, କେନ୍ତା ଅଛେ ଯେ କହ ଟିକେ। ୟମି କହୁ। ହଁ, ତମେ ଖାଇ ଦେଖ। ମୁଇଁ ଖାଇ ନି ପାରେ ଗା, ଏଡ଼େ ନି କରି ପାରେ। ହଁ, ଖାଇ ଦେଖ ନା ଟିକେ। ରହ, ଖାଇବି। ୱାଓ। କେନ୍ତା ଅଛେ? ବଢ଼ିଆ, ବଢ଼ିଆ। ବେସ୍, ଚલો ଖାଉଁ ଆଉ। ଗୁପଚୁପ୍ ଖାଇ ସାରିଦେଲୁ। ଚલો ଏଖେନ୍ ଯିମା ବସ୍ ଷ୍ଟାଣ୍ଡ। ଚલો ଯାଉଁ ବସ୍ ଷ୍ଟାଣ୍ଡ ଯାଉଁ। ଏଖେନ୍ ବସ୍ କେ ତ ଟାକି ଟାକି ପୁରା ହଇରାଣ ହେ। ମତଲବ ବୁଝିଲ କେଁ? ହେଁ? ଆଜ୍ ଫ୍ରେଣ୍ଡସିପ୍ ର ମତଲବ ବୁଝିଲ କେଁ? ଏ ପୁରା। ହଇ, ହଇ। ହଇ, ରାଗିଥିଲ କି ନି? ହେଥିର୍ ଲାଗି ଗୁପଚୁପ୍ ଖାଇଯାଅ ଯେ। ଦିନେ ଲାଗି ସେଟା। ଶାନ୍ତି ହେଇଯିବ। ହଁ, ଚલો। ତ ଆଜ୍ ଦିନେ ସେଟା ବି ଫ୍ରେଣ୍ଡସିପ୍। ଓ, ନି, ନି। ଯେନ୍ତା କି। କିଛି ନି, ଚલો ଯୋ। ଆରେ ଦୀପୁନ, ହାତ ମିଲେଇ ଦିଅ। ଦାଢ଼ି ମେଛା ଭରେ ଦେଇଛ ପୁରା। ହେଁ? ଏଖେନ୍ କାଏଁ ଲୁକଉଛ? ମୁହଁଟା ଟିକେ ଦେଖୁଁ। ନି, ନି, ନି। ହେଁ? ହଁ, ୟୁଟ୍ୟୁବ୍ ମେ ଚଳିବ। ଦେଖ, ନିଜେ କହିଲେ କି ନି ହୋ, ଦେଖ। ନିଜେ ନ କହିଲେ ଭ୍ଲଗ୍ ବନାବ ବୋଇଲେ ଆଉ ନିଜେ ନ ତାପରେ ମୁହଁ ଲୁକଉଛ। ବସ୍ ଷ୍ଟାଣ୍ଡ କେ ପହଞ୍ଚି ଗଲୁ, ଲେକିନ୍ ହମର ଆଡ଼େ ଯିବାର୍ ଲାଗି ବସ୍ ନି। ଏଖେନ୍ ଇଲେକ୍ସନ ଲାଗି ନି ବସ୍ ରା ପୁରା ବହୁତ ହଇରାଣ ହଉଛେ ପୁରା, ଆମ୍ ଆଦମୀ କି ନି ପୁରା ବହୁତ ହଇରାଣ ପାଇଯାଉଛେ। ଆମେ ହମର କ୍ଲାସ୍ କେତେବେଲେ ସରସି କହ ତ? 9 ବଜେ ସରସି, ଆଉ ଆମେ କେତେବେଲେ ଯିସୁଁ ଘର୍ କହ ତ? ଘର୍ କେତେବେଲେ ପହଞ୍ଚୁଁ? ପୁରା 1-2 ବାଜେସି ନା କେନେ? ହେଁ? ସବୁ ବସ୍ ରା ପୁରା, ହେଁ? ଆଉ କେତେ ବାଜସି? ଏ ପୂଜା, କେତେ ବାଜସି କହ ଘର୍ ପହଞ୍ଚବାର୍ କେ? 2 ବି ତ ବାଜିସି। 2 ବି ବାଜିସି, ଜାନଲ। ପୁରା ଏନ୍ତା। ଇଲେକ୍ସନ ଲାଗି ବସ୍ ସବୁ ରିଜର୍ଭ କରିଦେଉଛନ୍, ଇଲେକ୍ସନ ଡ୍ୟୁଟି ନେ ଇଏ କରିଦେଉଛନ୍, ପୁରା ଆମେ ପୁରା ହଇରାଣ। ବୋଇଲେ ଆମେ ନି, ପୁରା ଇରା ଦେଖ, ଇରା କେତେ ଲୋକ୍ ଅଛନ୍ ଦେଖ। ଇରା ଦେଖ, କେତେ ଲୋକ୍ ଅଛନ୍ ଦେଖ। ଇଟା ପୁରା ବସ୍ ନି ଯେ ପୁରା ବହୁତ ହଇରାଣ। ଏଖେନ୍ କେତେବେଲେ ବସ୍ ଆଇବା ଯେ କିଏ ଜାନିଛେ। ଦେଖୁଁ, ଟିକେ ୱେଟ୍ କରୁଁ ଆଉ। ଆମର୍ ସମ୍ବଲପୁର ଡିଷ୍ଟ୍ରିକ୍ଟର ଇଲେକ୍ସନ ବୋଇଲେ ଭୋଟଟା କେବେ ଅଛେ ଦେଖ। 25 ମେ, 25 ତାରିଖ ଅଛେ ମେ ମାସର। ବସ୍ ପଲେଇଲା ନିଲାଲ, ଚલો, ଚલો, ଇ ବସ୍ ଥି ପଲାମା। ବସ୍ ଟା ଆଜ୍ ଖାଲି ଅଛେ ଦେଖ, କେବେ ଏନ୍ତା ଖାଲି ନି ରହେ, ଆଜ୍ ଖାଲି ଅଛେ ବସ୍। ଇ ବସ୍ ଟା ପୁରୁଣା ବସ୍ ଷ୍ଟାଣ୍ଡ କେ ପହଞ୍ଚୁଛେ 11:10 କେ। ହଉ ଚଲା ଗାଇସ୍, ମୁଇଁ ତ ଘର୍ ଆସିକିନା ରେଷ୍ଟ କରିକିନା ଏଛେନ୍ ମୁଇଁ ଆସିଛେ ଆମର୍ ଗାଁର ବନ୍ଧ ଆଡ଼େ ଭିଡ଼ିଓ ଅପଲୋଡ କରବାର୍ ଲାଗି। ଆଉ ଆଜିର ବ୍ଲଗ୍ ନେ ଦେଖଲ ଯେ ଉମି ମୋର୍ ଦୋସ୍ତ ମତେ ରାଗିଥିଲେ କହ ତ, କାଁଜେ ରାଗିଥିଲେ ପୁରା କହନି, କାଁଜେ କି ମୁଇଁ ଗ୍ରାଜୁଏସନ ବେଲେ ଯେ ତାଙ୍କର୍ ସାଙ୍ଗେ ମୁଇଁ ଯେତ୍କି ମିଶୁଥିଲି କିନି, ଏଛେନ୍ ହେନ୍ତା କେବେ ଏନ୍ତା ମିଶେନି କିନି, ବେଲେ କେତେ ଦିନ ହେଲା ଯେ ମୁଇଁ ଇତି ସେତି ହେଲି, କାଣା ମୋର୍ ମାଇଣ୍ଡ ଇଏ ହେଇଥିଲା, ହେଥିଲାଗି ଭଲସେ ତାଙ୍କର୍ ସାଙ୍ଗେ କଥା ନି ଲାଗଲି କି ହେଥିଲାଗି ପୁରା ସେମାନେ କିନି ମତେ କହି ପକାଲେ ଯେ ଏଥର ମୋର୍ ସାଙ୍ଗେ ଏନ୍ତା ମିଶବାର୍ ନି, ଆଗରୁ ଯେନ୍ତା ଗ୍ରାଜୁଏସନ ବେଲେ ଯେନ୍ତା ମୋର୍ ସାଙ୍ଗେ ଯେତ୍କି ମିଶୁଥିଲ ଆଉ ଏଛେନ୍ ତ ପୁରା ବହୁତ ଚେଞ୍ଜ ହେଇଗଲା ବୋଲିକିନା ମତେ କହୁଥିଲେ। କାଁଜେ କରବ, ସେମାନେ କିନି ମତେ ଗ୍ରାଜୁଏସନ ବେଲେ ମୋର୍ ସାଙ୍ଗେ ସାଙ୍ଗ ହଉଛନ୍, ଜାନିଛ କିନି, ପୁରା ଏତ୍କି କ୍ଲୋଜ୍ ସାଙ୍ଗ ଯେ କିନି ପୁରା କହନି, ପୁରା କହି ନି ହେ, ପୁରା ତାଙ୍କର୍ ଭିତରେ ଏତ୍କି ପୁରା ଏତ୍କି ଭଲ୍ ଭଲ୍ ଗୁଣ୍ ଅଛେ, ଆଉ ମୋର୍ ଲାଗି ସେମାନେ ଏତ୍କି କିଛି କରିଛନ୍ ଯେ କିନି ମତେ ତ ପୁରା କହନି, ଅଲଗା କେହି, ଅଲଗା କେନ୍ସି ସାଙ୍ଗେ ପଛେ ଏତ୍କି ନାଇଁ କରନ୍, ଉମି ଯେତ୍କି ମୋର୍ ଲାଗି କରିଛନ୍, ଜାନିଛ କିନି। ଏକ୍ଜାମ୍ ମାନେ ମତେ ପୁରା ବହୁତ ହେଲ୍ପ କରିଛନ୍, ଆଉ ମୋର୍ ଯେତ୍କି ବି ପ୍ରୋବ୍ଲେମ୍ ହେଲେ କିନି ଉମି ମୋର୍ ପୁରା ହେଲ୍ପ କରିଛନ୍, ପୁରା ଏତ୍କି ମୋର୍ ସାଥ୍ ଦେଇଛନ୍ ନା, ପୁରା କହନି, ଅଲଗା ସାଙ୍ଗେ ହେଲେ କେହି ନି କରତେ। ହେଥିଲାଗି ଉମି ମତେ କହି ପକାଲେ ଯେ ତୁମର୍ ପୁରା ବହୁତ ଚେହେରା ଅଛେ ବୋଲି ନା କହେଲେ। ଗ୍ରାଜୁଏସନ୍ ନେ ଗୁଟେ ତାଙ୍କର୍ ସାଙ୍ଗେ ମୁଇଁ ଯେତ୍କି ମିଶୁଥିଲି, ଏଖେନ୍ ନି ମିଶିବି ବେଲେ ତ ଯେନ୍ତା ହେଲେ କହେବେ ନା। ଆଉ ଏଖେନ୍ ଦେଖ, ଏଖେନ୍ ମୁଇଁ କେତେ ଦିନରେ ତାଙ୍କର୍ ସାଙ୍ଗେ ନି ମିଶିଲି ବୋଲିକିନା ସେମାନେ ପୁରା ଜାନି ପକାଲେ ଜିନିଷ। ଯିଏ ଯାହା ସେ ପୁରା କ୍ଲୋଜଲି ପୁରା ମିଶିଥିସି କିନି, ଆଉ ଜଣକେ ଜାନିଥିସି କିନି, ସେ ହିଁ କହିପାରସି ଯେ ଏନ୍ତା ସେନ୍ତା ଟୁକେଲ୍ ପିଲା ସାଙ୍ଗ ହଉଛ ବୋଲିକିନା ଏନ୍ତା ନି ଭାବ ଯେ ତୁମେ ଗର୍ଲଫ୍ରେଣ୍ଡ, ବୟଫ୍ରେଣ୍ଡ ଏନ୍ତା ଆଉ ବୋଲିକିନା କେବେ ନି ଭାବ, ଜାନିଛ କିନି। ଉମି ପୁରା ମୋର୍ ଗୁଟେ ଭଲ୍ ଦୋସ୍ତ ଏ। ଆଏଜ୍ ନୁ କିନି ମୁଇଁ ତାଙ୍କର୍ ସାଙ୍ଗେ ବୋଲେ ଏଥର କିନି ଯେନ୍ତା କି ଗ୍ରାଜୁଏସନ୍ ବେଲେ ଯେତ୍କି ମିଶୁଥିଲି କିନି, ଏଥର ବି ମିଶିବି। ଯେନ୍ତା କି ମୋର୍ ଆଘ ଆଜ୍ ଯେନ୍ତା କହେଲେ ଯେ ଇ ଭିଡ଼ିଓ ଥି ଯେନ୍ତା କହେଲେ ଯେ ତୁମର୍ ଏତ୍କି ଚେହେରା ଅଛେ, ଏନ୍ତା ସେନ୍ତା ଯେନ୍ତା କହେଲେ, ତାଙ୍କୁ ଯେନ୍ତା କିନି ଆଉ ଏନ୍ତା କହିକେ ଯେନ୍ତା ନି ପଡ଼େ, ଆଉ ଏନ୍ତା ଖରାପ ଭାବନି ହେ, ସେମାନେ ପୁରା ମୋର୍ ପୁରା ବହୁତ ଭଲ୍ ଦୋସ୍ତ। ହଉ ଚଲ ଗାଇସ୍, ଇ ଭ୍ଲଗ୍ କେ ମୁଇଁ ଏନା ବନ୍ଦ କରୁଛେଁ। ଆଜିର ଭ୍ଲଗ୍ ଯଦି ଭଲ୍ ଲାଗଲା ତ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ଚ୍ୟାନେଲ୍ କେ ନୂଆ ଆସିଲେ ସବସ୍କ୍ରାଇବ୍ କରିଦେବ। ହଉ ଠିକ୍ ଅଛି, ବାଏ।